ତ ୟୁଟ୍ୟୁବରେ ମୋର ସବୁ ନାନୀ, ବହେନ, ମା, ମାଉସୀ, ବାଇ ଆର୍ ଦଦା, କକା, ବାବା ମାନକୁ ମୋର ଜୁହାର। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ତ ଆଜି ମୁଇଁ ଗୁଟେ ନୂଆ ସମ୍ବଲପୁରୀ ଶାଢ଼ୀ ହୋଲସେଲର ଆଜ୍ଞାକୁ ଏକ୍ସପ୍ଲୋର କରବାର୍ ଲାଗି ବରପାଲିକେ ଆସିଛେଁ। ଆର୍ ମୁଇଁ ବରପାଲିର ବସ୍ ଷ୍ଟାଣ୍ଡରେ ବର୍ତ୍ତମାନ ମୁଇଁ ଠିଆ ହେଇଛେଁ। ଆର୍ ଚାଲୁନ୍, ମୁଇଁ ସେ ଆଜ୍ଞାକର ଘରକେ ଯିବାର୍ ଲାଗି ବାଟଟା ଦେଖଉଛେଁ। ତ ବର୍ତ୍ତମାନ ମୁଇଁ କେନ୍ ଜାଗାରେ ଅଛେଁ, ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ମୁଇଁ ବରପାଲିର ଡେଲି ମାର୍କେଟରେ ଅଛେଁ, ଆଉ ଠିକ୍ ରୋଡ ସାଇଡରେ ସେ ଆଜ୍ଞାକର ସପ୍ ଅଛେ, ଆପଣମାନେ ଦେଖୁନ୍। ତ ମୁଇଁ ଦୁକାନ ଭିତରକେ ଏଣ୍ଟର ହେଇ ସାରିଛେଁ, ଆର୍ ଆପଣମାନଙ୍କୁ ଟିକେ ମୁଇଁ ଦୁକାନର ଇଣ୍ଟରଫେସ୍ ଦେଖଉଛେଁ। ତ ଆସୁନ୍, ଆମେ ଆଜ୍ଞାକର ସାଙ୍ଗେ ଭେଟ ହେମା। ଆଜ୍ଞା ଜୁହାର, କେନ୍ତା ଅଛନ୍ ଆଜ୍ଞା? ଭଲ୍ ତ? ବେଲେ ସବୁଠାନୁ ପହେଲା ଆଜ୍ଞାକୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ଆଜ୍ଞା, ସବୁଠାନୁ ପହେଲା ଆପଣଙ୍କର ପରିଚୟ ଆମର ଅଡିଏନ୍ସକୁ ଦେଇଦେବେ, ଯେନ୍ତା ଆମର ଅଡିଏନ୍ସ ଆପଣଙ୍କ ସାଙ୍ଗେ ସଟାକ କରି ଯୁଡ଼ି ପାରବେ। ବରପାଲି। ଆଜ୍ଞା। ମୋର୍ ନାଁ ହଉଛେ ନାଥ ମେହେର। ଆଜ୍ଞା। ଆପଣ ହସ୍ପିଟାଲ ରାସ୍ତା। ହଁ। ଆପଣଙ୍କ ଦୁକାନ ନାଁ କାଣା ଅଛେ? ଓମ୍ ହ୍ୟାଣ୍ଡଲୁମ୍। ତ ଭିଡିଓକେ ଷ୍ଟାର୍ଟ କରୁଛୁଁ। ଦେଖୁନ୍, ଆଜ୍ଞାକର୍ ନେ 80 CM ର ବ୍ଲାଉଜ ପିସ୍ ଅଛେ, ଆର୍ ଇଟା ଡ୍ରେସ ପିସ୍ ମାନେ ଅଛେ, ଥାନ କପଡ଼ା ମାନେ ଅଛେ, ଆର୍ ଦେଖୁନ୍, ମାନେ ବେଡସିଟ୍ ମାନେ ବି ଅଛେ, ବହୁତ କିଛି ଇନେ ଭେରାଇଟି ମାନେ ଅଛେ। ଆପଣମାନେ ଆଜ୍ଞାକର ସପ୍ ରେ ଭିଜିଟ କରୁନ୍। ଆର୍ ଦେଖୁନ୍, ଇନେ ସମ୍ବଲପୁରୀ ସେ ଗାମଛା ଜଥା ମାନେ ବି ଆଭେଲେବଲ ଅଛେ। ତ ଆସୁନ୍, ଆମେ ଭିଡିଓକେ ଷ୍ଟାର୍ଟ କରମା। ଦେଖୁନ୍, ଇ ସବୁ କଲେକ୍ସନ ଆଜି ଭିଡିଓରେ ଦେଖା ହେବା। ଭିଡିଓ ବେଶୀ ଲମ୍ବା ନାଇଁ ହୁଏ। ଇଟା ସାନ ଶାଢ଼ୀ କଲେକ୍ସନ ହେ, ଆର୍ ଇଟା ବଡ଼ ଶାଢ଼ୀ କଲେକ୍ସନ ହେ। ଦେଖୁନ୍, ଇ କଲେକ୍ସନ ଦେଖୁନ୍, ଆପଣମାନେ ତ ଗାଁ ପଡ଼ା ସହର ସବୁଠାନେ ଇ କଲେକ୍ସନ ଦେଖୁଥିବେ, ହେଲେ ଇତାର କ୍ୱାଲିଟି ଗୁଟେ ଅଲଗା ଅଛେ। ମୁଇଁ ଜାନି ପାରୁଛେ, ଆପଣମାନେ ସପ୍ କେ ଆସୁନ୍, ଆପଣମାନେ ଜାନି ପାରବେ। ଆଜ୍ଞା, ଆପଣଙ୍କୁ ନେ ଇ ଶାଢ଼ୀ ଆମକୁ କେତେ ଦାମରେ ମିଲିଯିବା? ଏଇଟା ଆପଣଙ୍କୁ 1000 ଟଙ୍କା ପଡ଼ବା। ମାତ୍ର 1000 ଟଙ୍କା। ଦେଖୁନ୍, କ୍ୱାଲିଟି ଜବରଦସ୍ତ ଅଛେ, ପୁରା ମାନେ ଛପ୍ପର ଫାଡ଼ କ୍ୱାଲିଟି ହେ, ହେଇ 1000 ଟଙ୍କାରେ ମିଲୁଛେ। ସବୁ କଲର ମାନେ ଫିର୍ ମିଲୁଛେ। କଲର ଭେରାଇଟି ମାନେ ଦେଖୁନ୍, ସବୁ କଲର ବାହାରବା। ଦେଖୁନ୍, ପୁରା କ୍ୱାଲିଟିର ଜବାବ ନାଇନ, ଆପଣଙ୍କୁ ହେଇ ଦାମରେ ମିଲୁଛେ। ପୁରା 12 ହାତ ଆଜ୍ଞା? ପୁରା 12। ଦେଖୁନ୍ ଆଜ୍ଞା, ଇଟା ସେ କଲର ବାଲା ସୂତା ଧଡ଼ି ହେ କି ପୁରା ସିଲ୍କ ସୂତା ଧଡ଼ି ହେ? ସିଲ୍କ। ସିଲ୍କ ହେ? ଆଚ୍ଛା, ଆଚ୍ଛା, ଠିକ୍ ହେ। ତ 1000 ଟଙ୍କା କଲେକ୍ସନ ଗଲା ଆଜ୍ଞା, ଦୁସରା ଭେରାଇଟି ଆମକୁ କିଛି ଦେଖାବେ। ପ୍ଲେନ୍ ଉପରେ। ଆଚ୍ଛା, ଆରେ ୱାହ ଆଜ୍ଞା, ଇଟା ଆମର ଭିଡିଓ କଲା ଦିନୁ ଇଟା ଗୁଟେ ପହେଲା କଲେକ୍ସନ ଦେଖିଲି ମୁଇଁ। ଦେଖୁନ୍, ୱାଓ, ଜୀବନ ଧନ୍ୟ ହେଇଗଲା ଭେରାଇଟି ଦେଖୁନ୍। ଆରେ ୱାହ, ଆଁଚଲ ଥି ଫେର୍ ବାନ୍ଧ କାମ ହେଇଛେ। ବାନ୍ଧ କାମ। ବଢିଆ, ବଢିଆ। ଦେଖୁନ୍, ପୁରା ଲୁକ୍ ଦେଖୁନ୍ କେନ୍ତା ଆସୁଛେ। ବଡି ସାଇଡ୍ ପୁରା ପ୍ଲେନ୍ ରହୁଛେ। ପ୍ଲେନ୍। ଆଚ୍ଛା, ଆମକୁ ଇଟା କେତେ ଟଙ୍କାରେ ଦିଲେ ଦେବେ? 1700। 1700 ଟଙ୍କାରେ ପୁରାପୁରି ନୂଆ କଲେକ୍ସନ। ଇଟା ତାର କଲର ମାନେ, ବାଗୋ, ଭେରାଇଟି ଦେଖୁନ୍। ଆଉ କିଛି କଲର ବାହାରିବା? ସବୁ କଲର। 1700 ଟଙ୍କାରେ ଗୁଟେ ନୂଆ ଭେରାଇଟି ଆମକୁ ଦେଖବାକେ ମିଲଲା। ଦେଖୁନ୍, 1700 ଟଙ୍କା, ପୁରା ନୂଆ କଲେକ୍ସନ ହେ, ହଳଦୀ ଲାଲ। ଦେଖୁନ୍, କେତେ ବଢିଆ ଲାଗୁଛେ। ପୁରା 12 ହାତ ଆଏବା ଆଜ୍ଞା? ପୁରା 12 ହାତ। ଚାଲ ଆଜ୍ଞା, ଇତାର ଉପରେ ଆମକୁ କାଣା ନୂଆ ଦେଖବାକେ ମିଲବା? ଇତାର ଉପରେ ଇ କଲେକ୍ସନ ଆସବା। ଆଚ୍ଛା, ଆଚ୍ଛା, ଦେଖୁନ୍ କେତେ ବଢିଆ କାମ ହେଇଛେ। 2750। ସପ୍ଟା। ଆଚ୍ଛା, ଦେଖୁନ୍, ସପ୍ଟା କାମ ଆପଣଙ୍କୁ ମିଲୁଛେ, ପୁରା ଭଲସେ ଦେଖୁନ୍। ତାପରେ ସବୁ କଲର ଆସବା। ସବୁ କଲର ଆଏବା। ଦେଖୁନ୍, ଡିଜାଇନ ଦେଖୁନ୍, 2750, ୱାଓ। ସୂତା ଆଜ୍ଞା ପୁରା ଫାଇନ୍ ଫାଇନ୍ ଅଛେ। ଦେଖୁନ୍, ଆରେ ୱାହ, ଇଟା ଗୁଟେ ନୂଆ କଲେକ୍ସନ ଟେ ଦେଖଉଛନ୍। ଦେଖୁନ୍, ଆଁଚଲ କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍। 2800। 2800 ଟଙ୍କା, ବହୁତ ବଢିଆ। 2800ରେ ଆଉ କିଛି ବାହାରିବା? ବାହାରବା। ଦେଖମା, ଦେଖୁନ୍, 2800 ଟଙ୍କା କଲେକ୍ସନ। ତ ଆଜ୍ଞା, ମୁଇଁ ଗୁଟେ ଜିନିଷ ଆପଣଙ୍କୁ ନାଇଁ ପଚରେଇ, ଆପଣଙ୍କୁ ନେ ଅନଲାଇନ ସର୍ଭିସ ମିଲବା କି ନାଇଁ? ଅନଲାଇନ ସର୍ଭିସ ମିଲବା। ମିଲିଯିବା। ଆଚ୍ଛା, ଠିକ୍ ହେ। ତ ଇ ଶାଢ଼ୀ ଆମକୁ ଭଲସେ ଦେଖେଇଦେବେ, ଆଉ ଇତାର ଦାମ ଆମକୁ କ୍ଲିୟର କରିଦେବେ। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍। ଖାଲି 2700 ଟଙ୍କା ପଡ଼ବା। ଠିକ୍। ତ ଆଜି ଆମେ ଭିଡିଓରେ ଶସ୍ତା ମହଙ୍ଗା ସବୁ ଦେଖମା। ଦେଖୁନ୍, ଓ ଭାଇ, ବଢିଆ ଲାଗୁଛେ, ସାଧା ଡିଜାଇନ ଦେଖୁନ୍, ପୁରା ସିମ୍ପଲ ଡିଜାଇନ ହେ, ସମସ୍ତଙ୍କୁ ବଢିଆ ଲାଗବା। ଆଁଚଲ କାମ ଦେଖୁନ୍, ଆର୍ ବଡି ସାଇଡଟା ଦେଖେଇଦେବେ। ଫୁଲ ଫଟୋ ନଉଥିବେ, ମୁଇଁ ଆପଣଙ୍କୁ ଫୁଲ ସ୍କ୍ରିନରେ ଦେଖଉଛେଁ। ଇଟା କେତେ କହୁଛନ୍? ଇଟା 2700 ପଡ଼ବା। 2700 ଟଙ୍କା ପଡ଼ବା। ଫୁଲ କ୍ୱାଲିଟି କଲେକ୍ସନ ଦେଖୁନ୍, ପୁରା ଶସ୍ତା ଦାମରେ ବରପାଲିରୁ ଆପଣଙ୍କୁ କଲେକ୍ସନ ଦେଖା ହଉଛେ। ନେକ୍ସଟ ଆଜ୍ଞା, ବଢିଆ ଲାଗୁଛେ ଇ କଲର ଦେଖୁନ୍, ପୁରାପୁରି ଜେଣ୍ଟଲ କଲେକ୍ସନ ଦେଖୁନ୍। ନାନୀ, ବହେନ, ମା, ମଉସୀ, ଭାଇ ଯିଏ ବି ପିନ୍ଧୁନ୍, ସମସ୍ତଙ୍କୁ ବଢିଆ ଲାଗବା। ଆଁଚଲ ସାଇଡ ଦେଖିଲେ ବଡି ସାଇଡ୍ ଦେଖୁନ୍। ଆଜ୍ଞା, ଇ ସବୁଥି ବ୍ଲାଉଜ ପିସ୍ ଆଏବା କି ନାଇଁ? ବ୍ଲାଉଜ ପିସ୍ ନା ଆସେ। ଆଚ୍ଛା, ଇଥି ନାଇଁ ଆସେ। ନା ଆସେ। ଆଚ୍ଛା, ଆଚ୍ଛା। ଆମକୁ ଇତାର ପ୍ରାଇସଟା କିଲୋ କରବେ? ଇଟା 2450 ପଡ଼ବା। 2450। ବେଲେ ଆଜ୍ଞା, ଆପଣ ଯେନ୍ ପ୍ରାଇସ୍ ବତଉଛନ୍, ପୁରାପୁରି ଫିକ୍ସ ପ୍ରାଇସ୍ ହେ କି କିଛି କମ୍ ବେଶୀ ହେବା? କମ୍ ବେଶୀ ବେଲେ ପୁରା ଫିକ୍ସ ପ୍ରାଇସ୍ ହେ। ଫିକ୍ସ ପ୍ରାଇସ୍ ହେ। ଚଲୋ, ଠିକ୍ ହେ। ଆମେ ଆଉ କିଛି ନୂଆ କଲେକ୍ସନ ଦେଖମା, ଆଉ କାଣା ବାହାରିବା? ଆଉ କଲେକ୍ସନ ମାନେ ବେଲେ ଥାନ ଉପରେ। ଆଚ୍ଛା, ଥାନ ଉପରେ। ଥାନ ଉପରେ ଜହ। ଏବେ ତ ଦେଖୁନ୍, ଶୀତଳ ଷଷ୍ଠୀ ପରେ ବିହାଘରିଆ লগନ ମାନେ ଲାଗବା, ଆଉ ବିହାଘରିଆରେ ବେଶୀ ଡିମାଣ୍ଡ ବେଲେ ଥାନ ଶାଢ଼ୀ ହେସି। ଦେଖୁନ୍, ବଡି ସାଇଡ୍, ଆଞ୍ଚଲ ଥି କେନ୍ତା ବାନ୍ଧ କାମ ହେଇଛେ କି କେନ୍ତା ହେଇଛେ? ଦେଖମା, କାମ ଦେଖିଦେମା। ଆଚ୍ଛା, ଏନ୍ତା କାମ ହେଇଛେ ନାଇଁ? ଆଚ୍ଛା, ଇଟା କେତେ କହୁଛନ୍? ଇଟା ଆପଣଙ୍କୁ 2700 ପଡ଼ବା। ମାତ୍ର 2700? 2700। ବ୍ଲାଉଜ ପିସ୍ ମିଲବା କି କେନ୍ତା? ବ୍ଲାଉଜ ପିସ୍ ମିଲବା। ବ୍ଲାଉଜ ପିସ୍ ମିଲବା ନା? ମିଲବା। ଠିକ୍। ତ ଥାନ ଶାଢ଼ୀର କଲେକ୍ସନ ଦେଖମା, ଆଉ କାଣା ଆମକୁ ମିଲିଯିବା। ଦେଖୁନ୍, ଭେରାଇଟି ଦେଖୁନ୍, ନୂଆ ନୂଆ ପ୍ୟାଟର୍ନ, ସବ୍ ନୂଆ ନୂଆ କଲେକ୍ସନ, ଆପଣଙ୍କୁ ନୂଆ ନୂଆ କଲେକ୍ସନ ଇନେ ମିଲବା, ଆଉ କ୍ୱାଲିଟି ବାଲା ମିଲବା। ଦେଖୁନ୍, ଇଟା କେତେ ତକ୍ ପଡ଼ବା? ଏଟା 2700 ଆସିଯିବା। ଖାଲି 2700 ପଡ଼ବା ନାଇଁ? ଠିକ୍। ଦେଖୁନ୍। ଟେରାକୋଟା। ଆରେ ଭାଇ। 120, 120। 120, 120ରେ ଥାନ ଶାଢ଼ୀ କଲେକ୍ସନ ଦେଖୁନ୍, ଦିହି ସାରା ଆପଣଙ୍କୁ ଟେରାକୋଟା ଡିଜାଇନ ମିଲୁଛେ। ଦେଖୁନ୍। 3300 ପଡ଼ବା। 3500। 3300। 3300 ଟଙ୍କା ପଡ଼ବା। ଦେଖୁନ୍, 3500 ମୁଇଁ ଶୁନଲି, 3300 ଇତାର ଦାମ ହେ। ଇତାର ଅଲ୍ କଲର ଆସବା। ସବୁ କଲର ଆଏବା। ସବୁ କଲର। ତ କଲର ଭେରାଇଟି ମାନେ ଦେଖମା। ଦେଖୁନ୍, ଅରେଞ୍ଜ ଉପରେ ଅଛେ। କଫି କଲର ଆସବା। କଫି କଲର, କଫିରେ ରେଡ୍ ଅଛେ। ଦେଖୁନ୍, ଇଟା କଫିରେ ରେଡ୍, ଇଟା ଅରେଞ୍ଜରେ ଗ୍ରୀନ ଅଛେ। ଇଟା ଗୁଟେ କଲର ଦେଖୁନ୍। ଇଟା ଗୁଟେ କାଏଁ କଲର ହେ, ମୁଇଁ ନାଇଁ ଜାନି। ଦେଖୁନ୍। Double colour. Double colour ନାଇଁ? ଠିକ୍। ଇଟା ଗୁଟେ ତାର ପିଙ୍କ କଲର ଆସବା। ଆଚ୍ଛା, ଦେଖୁନ୍, ପିଙ୍କ ବ୍ଲାକ୍ ଦେଖୁନ୍। ଆଚ୍ଛା, ସବୁ ହେଇ ଗୁଟେ ରେଞ୍ଜ ତକ୍ ରହୁଛେ କି ଅଲଗା ଅଲଗା? ଗୁଟେ ରେଞ୍ଜରେ। ଗୁଟେ ରେଞ୍ଜରେ। ଆଚ୍ଛା, ଆଉ କାଣା ଭେରାଇଟି ବାହାରିବା? ଇଟା ଗୁଟେ ଆସବା ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ତ ଆଜ୍ଞା, ଆପଣଙ୍କର ଖାଲି କଟନ ରହୁଛେ କି ପାଟ ବି ରହୁଛେ? କଟନ ଖାଲି ରହୁଛେ। ଖାଲି କଟନ ରହୁଛେ। ଠିକ୍ ହେ। ତ ଦେଖୁନ୍, ଇତାର ଆଞ୍ଚଲର କାମ ଦେଖୁନ୍। ଦେଖଲେ, ସବ୍ ଫାଇନ୍ ଫାଇନ୍ ସୂତା କଲେକ୍ସନ, ଟାଇଟ୍ ବୁନେଇ କଲେକ୍ସନ। ଆଉ ଇତାର ବଡି ସାଇଡ୍ ଦେଖୁନ୍, ଦାମ କେତେ କହୁଛନ୍? ଇଟା 3200 ପଡ଼ବା। ମାତ୍ର 3200 ଟଙ୍କା ପଡୁଛେ। ତ ଆର୍ ଦେଖମା ଆଉ କେନ୍ତା କିଲୋ କଲେକ୍ସନ ମାନେ ବାହାରିବା। ଫେର୍ ଗୁଟେ ଅଛି, ସେଟା 100, 120ରେ। ଆଚ୍ଛା, ଆଚ୍ଛା, 100, 120ରେ ଆଏବା। ହଁ। ସେଟା କେତେ? ସେଟା 2700 ଟଙ୍କା ପଡ଼ବା। ଆଚ୍ଛା, ଆଚ୍ଛା। 120, 120। ଆଚ୍ଛା, ଆଚ୍ଛା। ପୁରା ଦୁକାନୀ କ୍ୱାଲିଟି। ଦୁକାନୀ କ୍ୱାଲିଟି, ବଢ଼ିଆ, ବଢ଼ିଆ। ତ ଆଜି ଆମେ ଦୁକାନ କ୍ୱାଲିଟି ଦେଖମା ନାଇଁ କେଁ? ସବୁ ଦୁକାନ କ୍ୱାଲିଟି କଲେକ୍ସନ ଦେଖମା। ଦେଖୁନ୍। ଦେଖୁନ୍, ଇ ଡିଜାଇନ ବି ଆପଣମାନେ ମାର୍କେଟରେ ଦେଖୁଥିବେ, ଦାମ ବି ଜାନୁଥିବେ, ମୁଇଁ ବି ଦାମ ଜାନିଛେଁ। ବାକି ଆଜ୍ଞାକର ଆମେ ଦାମ ଜାନମା, କ୍ୱାଲିଟି ଆପଣମାନେ ଖୁଜଲେ ନୁରଲେ ବି କାହିଁ ନାଇଁ ପାଉନ୍, ସେ ଇନେ ହିଁ ମିଲବା 2700। 2700। କ୍ୱାଲିଟି ଜହ ଦଉଛନ୍, ଫେର୍ ବି ଦାମ କମ୍ ଅଛେ। ଆଉ ଦେଖମା କାଣା ବାହାରିବା। ଦେଖୁନ୍, ଇ ଡିଜାଇନ ବି ଆପଣମାନେ ଦେଖିଥିବେ ମାର୍କେଟରେ, ହେଲେ ଇ କ୍ୱାଲିଟି ଆପଣମାନେ କାହିଁ ଦେଖି ନାଇଁ ଥିବେ। କ୍ୱାଲିଟି ଏନ୍ତା ହେ, ପୁରାପୁରି 100% ଗ୍ୟାରେଣ୍ଟି ହେ। ଦେଖୁନ୍, ବଡି କାମ ଆର୍ ଧଡ଼ି କାମ ଦେଖୁନ୍, ଆଞ୍ଚଲ ସାଇଡଟା ଦେଖିଦେବେ, ଆଞ୍ଚଲ ସାଇଡଟା ଦେଖିଦେମା। ଦେଖୁନ୍, ଇଟା କେତେ କହୁଛନ୍? ଇଟା 2650। 2650। ଆଜ୍ଞା, ଆପଣଙ୍କର ଦାମ ତ ଶସ୍ତା ରହୁଛେ। ଦେଖୁନ୍, କ୍ୱାଲିଟି ଦେଖୁନ୍। ଆଉ କାଣା ଦେଖମା? ଆରେ ୱା, ଦେଖୁନ୍। ଛୋଟ ସପ୍ତା ଉପରେ। ଛୋଟ ସପ୍ତା ଉପରେ ନାଇଁ, ଏନ୍ତା ବକ୍ସ ଭିତରେ ଆପଣଙ୍କୁ ୱାର୍କ ମିଲୁଛେ। ଦେଖୁନ୍, ପୁରା ମ୍ୟାଚିଂ ୱାର୍କ ହେଇଛେ, ଯେନ୍ତା ବଡିରେ ୱାର୍କ ହେଇଛେ, ହେନ୍ତା ଆଞ୍ଚଲରେ ବି ୱାର୍କ ରହୁଛେ। 2850। 2850। ଠିକ୍। ଆରେ ୱାହ, ଗୁଟେ ମସ୍ତ କଲେକ୍ସନଟେ ଅଛେ, ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ ଷ୍ଟାର୍ଟ କରବେ କେଁ? ଆରେ ୱାହ, ୱାଓ, ଦେଖୁନ୍, ଧଡ଼ି ବାନ୍ଧ ମଇଦେ ଧଡ଼ି ସପ୍ତା, ଛଅ ଧଡ଼ିରେ ଆପଣଙ୍କୁ ମିଲୁଛେ। ମୁଇଁ ଆପଣଙ୍କୁ ଇତାର କାମ ଦେଖାମି କେନ୍ତା ହେଇଛେ। ଦେଖୁନ୍, ବୁନେଇର କ୍ୱାଲିଟି ଆପଣମାନେ ଦେଖୁନ୍। ତ ବୁନେଇ କ୍ୱାଲିଟି ଆପଣମାନେ ଦେଖିନେଲେ, ଇତାର କଲରର କ୍ୱାଲିଟି ଆପଣମାନେ ଦେଖୁନ୍। କଲର ମାନେ ପୁରା ଯେନ୍ତା କି ସେନ୍ତା ଅଛେ, ଦେଖୁନ୍, ବିଲକୁଲ ବି ଇଆଡ଼ ସିଆଡ଼ ନାଇଁ ହେଇ, କ୍ୱାଲିଟି ଏକ ନମ୍ବର ଅଛେ। ଇ ଶାଢ଼ୀ ଆମକୁ କେତେ ଟଙ୍କା ଦିଲା ବେ? ଏଟା 8500। 8500 ଟଙ୍କା। ଠିକ୍, ଆମେ ଦୁସରା କଲେକ୍ସନ ଦେଖମା। ଦେଖୁନ୍, ବହୁତ ଭେରାଇଟି ଭେରାଇଟି ଶାଢ଼ୀ ମାନେ ଅଛେ। ଦେଖୁନ୍, ଇ ଶାଢ଼ୀ ପୁରାପୁରି ନୂଆ କଲେକ୍ସନ। ଆପଣଙ୍କୁ ମୟୂରୀ ଡିଜାଇନ ମିଲୁଛେ, ବୋଇତ ଡିଜାଇନ ମିଲୁଛେ, 3D work ବି ମିଲୁଛେ। ଶାଢ଼ୀ ଦେଖୁନ୍, ପାଟ ଶାଢ଼ୀ ନାଇଁ ପିନ୍ଧେ ଆପଣମାନେ କହେବେ। ଦେଖୁନ୍, ସମ୍ବଲପୁରୀ ସୂତା ଶାଢ଼ୀ ଏନ୍ତା ହେଇଛେ। ଇଟା କେତେ କହୁଛନ୍? ଏଟା ଟିକେ ରେଟ୍ ସସ୍ପେନ୍ସ। ଆଚ୍ଛା, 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 ଠିକ୍ ହେ। ତ ଯାହାକୁ ବି ତାର ଦାମ ଜାନବାର ଅଛେ, ଆଗେକର କଣ୍ଟାକ୍ଟ ନମ୍ବର ମୁଇଁ ଦେଇ ଦେଇଛେ, ସେଥି ଆପଣମାନେ କଲ୍ କରିକିରି ବୁଝି ନେବେ। ଦେଖୁନ୍। ତ ଇତାର ଦାମ ବତାବେ? ଏଟା ଇତାର ସସ୍ପେନ୍ସ ରହେବା। ଆଚ୍ଛା, ଦେଖୁନ୍, ମାନେ କଲେକ୍ସନ କିଛି ମାନେ ଏନ୍ତା ହିସାବେ ଅଛେ, କିଛି ଶାଢ଼ୀରେ କଣ୍ଡିସନ ଅଛେ। ଇଟା ଆପଣ ଯେ କଲର କହିବେ ମିଲିଯିବା। ଆଚ୍ଛା, ଇ ଡିଜାଇନରେ ଯେନ୍ କଲର କହିବେ ମିଲବା? ମିଲବା। ଆଚ୍ଛା, ଆଚ୍ଛା, ଠିକ୍ ହେ, ବଢ଼ିଆ। ତ ଯଦି ଆପଣଙ୍କୁ ବେଶୀ ଭଲ୍ ଲାଗୁଛେ, ଇତାର ଦାମ ଜାନବାକେ ଚାହୁଁଛନ୍, ଘିନବାକେ ଚାହୁଁଛନ୍, ତ ଆଜ୍ଞାକର ସାଙ୍ଗେ ଡାଇରେକ୍ଟ ଡିଲ୍ କରୁନ୍, ଇତାର ପ୍ରାଇସଟା ଜାନି ପାରବେ ଆଉ ଘିନି ବି ପାରବେ। ଠିକ୍ ଆଜ୍ଞା, ଆମକୁ ନେକ୍ସଟ କଲେକ୍ସନ ଦେଖାବେ। ଚଉଡ଼ା ବର୍ଡର ଉପରେ। ଚଉଡ଼ା ବର୍ଡର। ତ ଚଉଡ଼ା ବର୍ଡର ତ ଆପଣମାନେ ସବୁଠାନେ ଦେଖୁଛନ୍, ଆଉ ଦାମ ବି ଜାନିଛନ୍। ଇ ଶାଢ଼ୀ ଡିଜାଇନ ଦେଖୁନ୍, ଆଉ ଦାମ ବି ଜାନମା ଆଜ୍ଞା। ଏଟା 6800 ପଡ଼ବା। 6800 ଟଙ୍କା ପଡ଼ବା। ବଡି ସାଇଡ୍ ଦେଖିଦେବେ। ତ ଆଜିର ଭିଡିଓକେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। ଆର୍ ରିପିଟ୍ କରିଦେବେ, କେତେ କହିଲେ? 6800। 6800। ଦେଖୁନ୍, ଆରେ ବାହ, ଇଟା ଛଅ ଧଡ଼ିରେ କାମ ହେଇଛେ, ପେରେ ପେରେ ମଡେଲ ଡିଜାଇନ ହେଇଛେ। ଆପଣମାନେ ଦେଖୁନ୍, ଇତାର ବି ଦାମ ଜାନବେ। ଏଟା 6-8 ପଡ଼ବା। 6800। ଦେଖୁନ୍, ତ ଆଜ୍ଞା କରି ବତେଇଛନ୍ କି ଅନଲାଇନ ସର୍ଭିସ ବି ଆଭେଲେବଲ ଅଛେ। ଯଦି ଆଜ୍ଞାକର ସପ୍‌କେ ଆସି ନାଇଁ ପାରବାର ତ ଅନଲାଇନ ଥି ଅର୍ଡର କରୁନ୍। ଦେଖୁନ୍, ଆଉ ନୂଆ କଲେକ୍ସନ ମାନେ ସବୁ ଦେଖମା ଗୁଟ ଗୁଟ କରି। ଏଟା ଗୁଟେ ଦେଖୁନ୍। ଦେଖୁନ୍, ପୁରା ନୂଆ କଲେକ୍ସନ ଆଜ୍ଞା ଏଟା। ଏଟା ପୁରା ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ ଦେଖୁନ୍, ଡାର୍କ କଫି ଆଉ ଏଟା ଗୁଟେ ଲାଇଟ୍ କଲରରେ ହେଇଛେ। ୱାର୍କ ଆପଣମାନେ ଦେଖୁନ୍। ୱାଓ, ଆଁଚଲର ବାନ୍ଧ କାମ ଦେଖୁନ୍ କେନ୍ତା ହେଇଛେ। ବଡି କାମ ତ ଦେଖି ପାରୁଛନ୍ ଫୁଲ ସ୍କ୍ରିନରେ, ଭଲସେ ଦେଖୁନ୍। ଇଟା କେତେ କହୁଛନ୍? 5500 ପଡ଼ବା। ଆଜ୍ଞା, ଇଟା ସିଲ୍କ ଧଡ଼ି ଏଇଟା? ସିଲ୍କ ଧଡ଼ି। 5500, 5500। ବହୁତ ବଢ଼ିଆ। ତ ଆପଣମାନେ ଏଇ ଭିଡିଓକେ ସେୟାର କରୁନ୍ ସମସ୍ତଙ୍କ ପାଖକେ। ଏଟା ଗୁଟେ ଦେଖୁନ୍। ଡବଲ ଧଡ଼ିରେ। ଡବଲ ଧଡ଼ି। ଆରେ ବାହ, ଇସେ ଗୁଛା ଫୁଲ ନା କାଁ ଫୁଲ ବୋଲସନ୍। ଇତାର ନାଁ ବି ଆଜ ତଲକ ମୁଇଁ ଜାନି ନାଇଁ ପାରଲି। ବାକି କଲର କମ୍ବିନେସନ ବହୁତ ବଢ଼ିଆ ହେଇଛେ, ଡିଜାଇନ ବହୁତ ବଢ଼ିଆ ହେଇଛେ। ଆଁଚଲ ସାଇଡ୍ ଦେଖମା, 6000 200। ଆଜ୍ଞା, ପୁରାପୁରି ପାଟ ମଡେଲ ହେଇଛେ ଇ ଶାଢ଼ୀ। ଦେଖୁନ୍, 6200 ପଡୁଛେ। ପୁରା ଭଲସେ ଦେଖୁନ୍, ବଢ଼ିଆ ଲାଗୁଛେ, ନୂଆ ବୁଆସନ୍ ମାନଙ୍କର ଲାଗି ଏକ ନମ୍ବର ଆଏ। ତ ଡିଜାଇନ ଦେଖିନେଲା, ନେକ୍ସଟ କଲେକ୍ସନ ଦେଖାବେ ଆଜ୍ଞା। ଦେଖୁନ୍, ସମସ୍ତେ ପିନ୍ଧୁନ୍, ସମସ୍ତେ ବ୍ୟବହାର କରୁନ୍। ୱାଓ, ପୁରା ଦେଖୁନ୍, ପାପା କି ପରୀ ଲେଖେ ଲାଗବେ। ଦେଖୁନ୍, ପୁରା ସ୍ୱର୍ଗ ପରୀ ଲେଖେ ଲାଗବେ। ଶାଢ଼ୀ କଲେକ୍ସନ ମାନେ ଏନ୍ତା ହେଇଛେ। ଇଟା କେତେ କହୁଛନ୍? ଏଟା 6500। 6500 ଟଙ୍କା। କ୍ୱାଲିଟି ଆପଣମାନେ ଦେଖୁନ୍, ପୁରା ମାନେ କାଁ ବୋଲସନ୍ ଯେ ମାର୍କେଟରେ 6ରେ ଫେର ମିଲୁଛି। ଆଜ୍ଞା। ବାକି ଇତାର କ୍ୱାଲିଟି ଲାଗି 6.5। 6.5 ନାଇଁ? ଦେଖୁନ୍, ମୁଇଁ କହେଲେ ଆପଣମାନେ ବିଶ୍ୱାସ ନାଇଁ କରୁନ୍, ଆପଣମାନେ ଇନେ ଆସୁନ୍, ଶାଢ଼ୀ ଦେଖଲେ ଆପଣମାନେ ଜାନବେ। 500 ଟଙ୍କା ଏତକା ଦେଲେ ବି ନାଇଁ ବାଧେ, ଶାଢ଼ୀ ଯେନ୍ କିସମେ ହେଇଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ୱାଓ, ଅରେଞ୍ଜ ଆର୍ ସେ କଫି କଲରରେ ଦେଖୁନ୍, ୱାର୍କ ଆପଣମାନେ ଦେଖୁନ୍। ମେରୁନ୍। ଆଚ୍ଛା, ଅରେଞ୍ଜରେ ଏଟା ମେରୁନ୍ ସାର୍। ମେରୁନ୍ ହେ, ମେରୁନ୍ ହେ। ଠିକ୍। ଦେଖୁନ୍, ୱାର୍କ ଆପଣମାନେ ଦେଖୁନ୍, ଇତାର ୱାର୍କର ଲାଇନିଂ ଆପଣମାନେ ଦେଖୁନ୍, ଆର୍ କଲର ମାନେ ଦେଖୁନ୍, ସବ୍ ପୁରା ସଫା ସଫା କାମ ହେଇଛେ। ଆଜ୍ଞା, ଇଟା କେତେ ତକ୍ ପଡ଼ିଯିବା? 6500। ଦେଖୁନ୍, 6500 ଟଙ୍କା କଲେକ୍ସନ। ଇଟା ସବୁ ଡବଲ ଧଡ଼ି କଲେକ୍ସନ ହେ, ଆର୍ ସବୁଥି ବ୍ଲାଉଜ ପିସ୍ ଆପଣଙ୍କୁ ମିଲବା। ବ୍ଲାଉଜ ପିସ୍ ଘିନବା ନାଇନ କି ଟେନସନ ନାଇନ, ଏତକା ପଇସା ଖର୍ଚ୍ଚା କରବାର ନାଇନ। ଦେଖୁନ୍, କଲେକ୍ସନ ଭେରାଇଟି ଦେଖୁନ୍। ଆଜ୍ଞା, ଆପଣ ଯେନ୍ ହିସାବେ କ୍ୱାଲିଟି ଦଉଛନ୍ ଆର୍ ଯେନ୍ ଦାମ ବତଉଛନ୍, ମୋର୍ ଲାଗି ତ ଇମ୍ପସିବଲ ହେ ଦୁସରା ଠାନେ ଏତ୍କି ଦାମରେ ମିଲି ପାରବା ବୋଲି। ଏତ୍କି ଶସ୍ତାରେ ଆପଣ କେନ୍ତା ପ୍ରୋଭାଇଡ କରି ପାରୁଛନ୍? ନିଜର ତିଆରି। ନିଜର ତିଆରି। ଆଚ୍ଛା, ଆପଣ ନିଜର ବୁଣାକାର ରଖିକି କାମ କରୁଛନ୍। ଆଚ୍ଛା, ଆଚ୍ଛା, ଠିକ୍। ହଁ, ଜାନି ପାରଲା ଆମେ। ଆଚ୍ଛା, ଇ ଶାଢ଼ୀ ଦେଖୁନ୍। ଆରେ ବାହ, ପାଟ ଶାଢ଼ୀକେ ଫୁଲ ଟକ୍କର ଦଉଛେ। ଆଜ୍ଞା, ଆଁଚଲ ସାଇଡ୍ ଦେଖିଦେବେ। ବାଗୋ, ହାତୀ ମାନେ ଡେନା ଲଗେଇକିରି ବରଯାତ୍ରୀ ଯାଉଛନ୍। ଦେଖି ପାରଲେ, ଦେଖୁନ୍, ପୁରା ପାଖୁ ଦେଖୁନ୍ ୱାର୍କ। ଇଟା କେତେ କହୁଛନ୍? 6200। 6200 ଟଙ୍କା ଶାଢ଼ୀ। ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ ପିନ୍ଧବାଟା, ସୂତା ଶାଢ଼ୀ ଏନ୍ତା ହେଇଛେ ଯେ ଦେଖୁନ୍। ଆରେ ବାହ, ବ୍ଲାକ୍‌ରେ ଦେଖୁନ୍, କେନ୍ ହିସାବେ କାମ ହେଇଛେ, ଆପଣମାନେ 3D work ହେଇଛେ କହେବେ। ଆଜ୍ଞା, 3D work କହେମା କି କାଣା କହେମା? ଏଟା 3D। 3D ଉପରେ ନାଇଁ? ଆରେ ବାହ, ଦେଖୁନ୍, କେନ୍ତା ବାନ୍ଧ କାମ ହେଇଛେ, ଆପଣମାନେ ଦେଖୁନ୍, ଧଡ଼ି ବାନ୍ଧ କାମ ଦେଖୁନ୍। ୱାଓ, ଆର୍ ଇଟା ବଡିର କାମ ଦେଖୁନ୍। ଆଁଚଲ କାମ ମୁଇଁ ଆପଣଙ୍କୁ ଦେଖାମି, ପୁରା ଖୁଶ ହେଇଯିବେ ଆପଣମାନେ, ଭଲସେ ଦେଖବେ। ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍, ବାନ୍ଧ ମଇଦା, ଇଟା କଲସ ଡିଜାଇନ, ବଢ଼ିଆ। ଇଟା ଟିକେ ମହଙ୍ଗା ପଡ଼ବା ବାଗିର ଲାଗୁଛେ ଆଜ୍ଞା। 7200 ପଡ଼ବା। 7200, ଆରାମସେ ଇଟା ଘିନି ହେବା, ପରଚେଜ କରି ହେବା। ଏଥି ଦେଖୁନ୍। ତାର ବ୍ଲାଉଜ। ଆଚ୍ଛା, ବ୍ଲାଉଜ ପିସ୍‌ରେ ଆପଣଙ୍କୁ ଏନ୍ତା ହ୍ୟାଣ୍ଡ ୱାର୍କ ମିଲୁଛେ, ଦେଖୁନ୍, ଗୋଲ୍ଡେନ ଧଡ଼ିରେ। ତ ଗଲା, ଇତାର ପରେ ଆମେ ଆଉ ଲେଟେଷ୍ଟ କଲେକ୍ସନ ମାନେ ଦେଖମା। ଯାହା ଆମେ ଦେଖୁଛୁ ସବୁ ଲେଟେଷ୍ଟ କଲେକ୍ସନ ହେ। ଚଉଡ଼ା ବର୍ଡର। ଦେଖୁନ୍, ଚଉଡ଼ା ବର୍ଡର କଲେକ୍ସନ। ଆରେ ବାପ ରେ ବାପ, ଦେଖୁନ୍ କେନ୍ତା ସାଇନିଂ ହଉଛେ। ଆପଣମାନେ କାଁ ବୋଇଲେ ଆଜ୍ଞା? Double colour. Double colour ନାଇଁ? ଆପଣମାନେ ଦିନ ବେଲେ ଭଟାକେ ବାହାରୁନ୍ କି ରାତି ବେଲେ ଭଟାକେ ବାହାରୁନ୍, ପୁରା ଚମକୁଥିବେ ମୟୂରୀ ଲେଖେ। ଦେଖୁନ୍, ବତି ଖୁମା ନାଇଁ ଲାଗେ। ଦେଖୁନ୍, ପୁରା ଚକ୍ ଚକ୍ କରୁଥିବା ଶାଢ଼ୀ ଏନ୍ତା ହିସାବେ ହେଇଛେ। ପୁରା ବଡି ସାଇଡ୍ ଦେଖି ଦଉନ୍। ଇଟା ବି ତ ଆଜ୍ଞା ଘିନି ହେବା ବାଗି ତ ନାଇଁ ଲାଗବାର, ବହୁତ ମହଙ୍ଗା ପଡବା ଲେଖେ ଲାଗୁଛେ। ଇଟା 7000 ଟଙ୍କା ପଡବା। ମାତ୍ର 7000। ବାଗୋ। 6000 ରେ ଫେର୍ ଚଉଡ଼ା ଆସୁଛେ। ଆଜ୍ଞା। 7000 ରେ ଫେର୍ ଚଉଡ଼ା ଆସୁଛେ। ହଁ। ଡିଜାଇନ ଜାନିକରି ଆସୁଛେ। ଡିଜାଇନ ଜାନିକରି। କାମ ଦେଖୁନ୍, ମୁଇଁ ତ ଭାବୁଥିଲି ବହୁତ ଅଧିକା ହେବା, 7000 ରେ ବତେଇଛନ୍ ଆଜ୍ଞା ଘରେ। ନେକ୍ସଟ କାଣା ବାହାରିବା ଆଜ୍ଞା? ଦେଖୁନ୍। ୱାଓ, ୱାଓ, ପୁରାପୁରି ନୂଆ କଲେକ୍ସନ ଦେଖୁନ୍। ତ ଇହାଦେ ଶୀତଳ ଷଷ୍ଠୀ ପରେ ବିହାଘରିଆ ଲଗନ ଲାଗବା, ଆପଣମାନେ ବିହାଘରିଆ ଶାଢ଼ୀ ମାନେ ପାଇପାରବେ। ଦେଖୁନ୍, କମ୍ ଦାମର ଅଛେ। ଆଉ ଯଦି ରଜ ଲାଗି ଘିନବାକେ ଚାହୁଁଛନ୍ ତ ରଜ ଲାଗି ଦେଖୁନ୍ କଲେକ୍ସନ ମାନେ, ଇ ଶାଢ଼ୀର ଦାମ କେତେ କହୁଛନ୍? 7200 ପଡ଼ବା। 7200 ଟଙ୍କା ପଡ଼ିଯିବା। ଆଉ ଦେଖମା କଲେକ୍ସନ ଭେରାଇଟି ମାନେ। ଆଜ୍ଞା, ଟିକେ ଦନାନ ଦନାନ କରି ଫୁଲ ସ୍ପିଡରେ କଲେକ୍ସନ ଦେଖାବେ। ଆପଣଙ୍କର ସପରେ ମାନେ କଷ୍ଟମର ପହଞ୍ଚି ଯାଇଛନ୍। ତ ମୁଇଁ ଆପଣଙ୍କର ଟାଇମ ବେଶୀ ଖଏତ ନାଇଁ କରେ। ଦେଖୁନ୍, ମେହେନ୍ଦି ଆଉ ଲାଇଟ୍ କଲରରେ ଦେଖୁନ୍, ୱାଓ, କୋଣାର୍କ ମନ୍ଦିର ଡିଜାଇନ। ପାଖୁ ଦେଖେଇ ଦଉଛେଁ, ଇଟା କେତେ କହୁଛନ୍? 8200। 8200 ଟଙ୍କା ପଡ଼ିଯିବା। ଦେଖମା ଆଉ କାଣା ଶାଢ଼ୀ ବାହାରିବା। ଦେଖୁନ୍, ମଜୁର ଡିଜାଇନ କଲେକ୍ସନ। ଆରେ ୱା, ଆଗରୁ ମୁଇଁ ଶାଢ଼ୀ ଦେଖିଥିଲି ଇ ଟାଇପର, ହେଲେ ଇ ଶାଢ଼ୀ ଥି କିଛି ନୂଆ ଡିଜାଇନ ହେଇଛେ। କଲର ତ ବଢ଼ିଆ ଲାଗୁଛେ। ଆରେ ୱାହ, ଦେଖୁନ୍ କେତେ ସୁନ୍ଦର ହାତୀ ଡିଜାଇନ ହେଇଛେ, ଆନିମାଲ ଡିଜାଇନ ହେଇଛେ। ଇ ଶାଢ଼ୀର ଦାମ କେତେ କହୁଛନ୍? ଇଟା 7.5 ପଡ଼ବା। 7500। ଦେଖୁନ୍ ଫୁଲ ସ୍କ୍ରିନରେ ଶାଢ଼ୀ ଡିଜାଇନ, 7500 ଇ ଶାଢ଼ୀର ଦାମ ହେ। ନେକ୍ସଟ ଆଉ ଦେଖମା ଶାଢ଼ୀ ଭେରାଇଟି ମାନେ କାଣା ବାହାରିବା। ଇଟା ଗୁଟେ। ଦେଖୁନ୍, ୱାଓ, ଫୁଲ ପ୍ରିମିୟମ କଲେକ୍ସନ। ଦେଖୁନ୍ କାମ କେନ୍ତା ହେଇଛେ, ବକ୍ସ ଭିତରେ ଡବଲ ମୟୂରୀ ଡିଜାଇନ ହେଇଛେ, ବଢ଼ିଆ ପୁରା ହାଉ କରୁଛେ। ଆପଣମାନେ ଦେଖୁନ୍, ୱାଓ, ୱାର୍କର ଆପଣମାନେ କ୍ୱାଲିଟି ଦେଖୁନ୍ କେତେ ସଫା ସଫା ହେଇଛେ। ଇଟା କେତେ କହୁଛନ୍? ଇଟା 8000 ଟଙ୍କା ପଡ଼ବା। 8000 ଟଙ୍କା ପଡ଼ିଯିବା। ଦେଖୁନ୍, ପୁରା ପିନ୍ଧିକିରି ବାହାରି ନେଇଛନ୍ ବେଲେ ଲୋକ୍ ଖାଲି ଉଲ୍ଟି ଉଲ୍ଟି ଦେଖୁଥିବେ, ପଚରାବେ ଇ ଶାଢ଼ୀ କେନୁ ଘିନିକିରି ଆନିଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। ତ ଆପଣମାନେ ଆଉ ଦେରି ନାଇଁ କରୁନ୍, ସାଙ୍ଗେ ସାଙ୍ଗେ ପହଞ୍ଚି ଯାଉନ୍ ଓମ୍ ହ୍ୟାଣ୍ଡଲୁମ୍ ସପ୍‌କେ। ବରପାଲିରେ ଅଛେ, ଆଡ୍ରେସ ଆପଣଙ୍କୁ ଦିଆ ହେଇଛେ। ୱାର୍କ ଆପଣମାନେ ଦେଖୁନ୍, ପୁରା ଶର୍ମି ଯିବେ, ଏନ୍ତା କଲେକ୍ସନ ହେ। ଦେଖୁନ୍ ପୁରା ଭଲସେ। ତ ଇଟା କେତେ କହୁଛନ୍? ଇଟା 7000 ଟଙ୍କା। ମାତ୍ର 7000। ୱାର୍କର ଆପଣମାନେ କ୍ୱାଲିଟି ଆଣ୍ଡ ଫିନିସିଂ ଆପଣମାନେ ଦେଖୁନ୍। ଯେନ୍ ବୁନକର ଆଜ୍ଞା ଇ ଶାଢ଼ୀ ପିନ୍ଧିଛନ୍, ବନେଇଛନ୍, ତାହାକୁ ହ୍ୟାଟ୍ସ ଅଫ୍, ସାଲ୍ୟୁଟ। ଇଟା କେତେ କହିଲେ କି? 7000 ଟଙ୍କା। 7000 ଟଙ୍କା ପଡ଼ବା ଆଜ୍ଞା। ନେକ୍ସଟ କଲେକ୍ସନ ଆମକୁ ଦେଖାବେ, ଆଉ କାଣା ବାହାରିବା। ଆରେ ବାପରେ, ସପ୍ଟା ଉପରେ ଅଛେ, ମାନେ କଲର କଣ୍ଟ୍ରାଷ୍ଟ କଲେକ୍ସନ ବି ଅଛେ। ଦେଖୁନ୍, ଚେନ୍ ସପ୍ଟା ଆଉ ଇ ସପ୍ଟା ଡିଜାଇନ ବି ମିଲୁଛେ, ପେପର ଡିଜାଇନ ବି ମିଲୁଛେ। ୱାର୍କ ଦେଖୁନ୍, ପୁରା ଚମକୁଥିବା, ସାଇନ୍ ହଉଥିବା। ଦେଖୁନ୍, ଇ କଲେକ୍ସନଟା କେନ୍ତା ହେଇଛେ। ଆଞ୍ଚଲ କାମ ଦେଖିଲେ, ବଡି ସାଇଡ୍ ଦେଖି ଦଉଛେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍ ଆଜ୍ଞା। ସତ୍ କଥା କହିବେ, ଇ ଶାଢ଼ୀ ଆପଣମାନେ କେତେ ପିସ୍ ଅଛେ? ଇଟା 9000 ଟଙ୍କା ପଡ଼ବା। 9000 ପଡ଼ବା ଯେ କେତେ ପିସ୍ ଅଛେ ଆପଣଙ୍କର ନେ? ପିସ୍ ବେଲେ ଇହାଦେ ସିଙ୍ଗଲ ପିସ୍ ଅଛେ। ମାତ୍ର ସିଙ୍ଗଲ ପିସ୍। ଅଲଗା ଅଲଗା କଲର ମାନେ ବାହାରିବା। ଅଲଗା କଲର ବାହାରିବା। ଆଚ୍ଛା, 9000 କେତେ ବୋଇଲେ? 9000 ଟଙ୍କା। 9000 ପଡ଼ବା। ଠିକ୍ ଆଜ୍ଞା, ନେକ୍ସଟ କଲେକ୍ସନ, ନେକ୍ସଟ କଲେକ୍ସନ ଡବଲ ସପ୍ଟା ଉପରେ ମିଲୁଛେ। ତ ଆରେ ୱାହ, ଦେଖୁନ୍, ଆପଣଙ୍କୁ ବକ୍ସରେ ମିଲନ ସପ୍ଟା ମିଲବା। ଦେଖୁନ୍, ଆରେ ୱାହ, କଲେକ୍ସନ ଦେଖୁନ୍। ଇତାର ଦାମ ଜାନମା। ଆରେ ୱାହ, ଆଞ୍ଚଲର ୱାର୍କ ଦେଖୁନ୍, ଆଞ୍ଚଲର ୱାର୍କ ଦେଖୁନ୍। ଖୁଜଲେ ନୁରଲେ ବି ଆପଣମାନେ କାହିଁ ନାଇଁ ପାଉନ୍, ଡାଇରେକ୍ଟ ବରପାଲିକେ ଆସୁନ୍, ଆପଣଙ୍କୁ ମିଲିଯିବା। ବ୍ଲାଉଜ ପିସ୍ ମିଲବା ଆଜ୍ଞା? ଅନବିଲିଭେବଲ କଲେକ୍ସନ ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଆରେ ୱାହ, ଦେଖୁନ୍, ପ୍ରମାଣ ହେଇଗଲା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ମିଲୁଛେ। ଇତାର ପ୍ରାଇସ୍ କେତେ କହୁଛନ୍? ଇଟା 11,000 ଟଙ୍କା। 11,000 ଟଙ୍କା। ଆଜ୍ଞା, ଇ ଶାଢ଼ୀ 11,000 ଟଙ୍କା କାଁ ହେଲା, କାଏଁଥିର୍ ଲାଗି ଆଏ, ଟିକେ ଆମକୁ ବତାବେ ଟିକେ। ନାଇଁ, ଇଟା ତ ଆମର ବକ୍ସରେ ସପ୍ଟା ପଶାପାଲି କାମରେ। ଆଜ୍ଞା। ଇତାର କମ୍ ରେଟ୍‌ରେ ଫିର୍ ଆଉଛେ। ଆଚ୍ଛା। ସେଟା ଆମର ଦୁକାନୀ କ୍ୱାଲିଟି ନା ଆସେ ଟିକେ। ଆଚ୍ଛା। ହାଲକା କ୍ୱାଲିଟି। ହାଲକା କ୍ୱାଲିଟି ଆଏବା। ତ ଆମକୁ ଇତାର ଦାମ କ୍ଲିୟର କରିଦେଲେ, 11,000। 11,500। ଠିକ୍, ଠିକ୍, ଠିକ୍। ନେକ୍ସଟ ଆମକୁ ଦେଖାବେ। ତ ସାଙ୍ଗେ ସାଙ୍ଗେ ଆପଣମାନେ ପହଞ୍ଚୁନ୍। ଇତାର ଆଉ ଗୁଟେ କଲର ଅଛେ ଦେଖ। ଆଚ୍ଛା, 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 କଲର ଅଲଗା ଅଛେ। ଆରେ ୱାହ, ଚଏସ୍ ଅପସନ୍ ମିଲୁଛେ, କଲର ଭେରାଇଟି ମିଲୁଛେ। ଦେଖୁନ୍, ଦୁଇଟା କଲେକ୍ସନ ଅଛେ। ଆପଣଙ୍କୁ ଇ ଦୁହି କଲର ଭିତରୁ ଯେନ୍ଟା ଭଲ୍ ଲାଗୁଛେ, ଆପଣମାନେ ନେଇ ପାରବେ। ଦେଖୁନ୍। ତାର ତିନଟା କଲର। ତିନଟା କଲର ଆଭେଲେବଲ ଅଛେ। ଓ ମାଇ ଗଡ୍, 11,500। ଇ ଡିଜାଇନ ରେ ତିନଟା କଲର ଆଭେଲେବଲ ଅଛେ ବର୍ତ୍ତମାନ ଆଜ୍ଞାକର ପାଖେ। ଆଜ୍ଞା, ଇଥି ଲେକିନ୍ ଡିଜାଇନ ଟିକେ ଅଲଗା ଅଛେ। ଇତାର ଅଲଗା ଅଛେ। ଆଉ ଇତାର ଟିକେ କମ୍ ରେଟ୍। ଇତାର ଅପେକ୍ଷା ଇ ଶାଢ଼ୀରେ ୱାର୍କ ଟିକେ କମ୍ ଅଛେ। କମ୍ ଅଛେ। ତ ଇତାର ପ୍ରାଇସ୍ ଟା ତ କମ୍ ହେବା? କମ୍। କମ୍ ହେବା ନାଇଁ? ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଧଡ଼ିନୁ ନେଇକରି ଫୁଲ ବଡି କାମ ଦେଖାମି। ଇଟା କେତେ କହୁଛନ୍? ଇଟା ପଡ଼ବା 9.5। 9500 ଟଙ୍କା ପଡ଼ବା। ଆଉ କାଣା ବାହାରିବା ଆଜ୍ଞା? ଆଉ କାଣା ବାହାରିବା? ତ ଦେଖୁନ୍, ଆଉ ବେଶୀ କଲେକ୍ସନ ନାଇନ, ଭିଡିଓ ସରିଯିବା। ଆପଣମାନେ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, ମିଲନ ଡିଜାଇନ ଆପଣ ମିଲୁଛେ, ଦେଖୁନ୍, ବଢ଼ିଆ ଲାଗୁଛେ, ଗୁଟେ ନୂଆ କଲେକ୍ସନ ହେ। ଦେଖୁନ୍, ଆଞ୍ଚଲର ବାନ୍ଧ କାମ ଦେଖୁନ୍ କେନ୍ତା ହେଇଛେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ପେରେ ପେରେ ଟାଇପ୍ ରେ ଆପଣଙ୍କୁ ମିଲୁଛେ। ଦେଖୁନ୍, ଏନ୍ତା ମଝିରେ ଆପଣଙ୍କୁ ଏନ୍ତା କାମ ମିଲୁଛେ, ଆର୍ ଗୁଟେ ଏଇଟା ଦେଖୁନ୍, ଏନ୍ତା କାମ ମିଲୁଛେ। ଇଟା କେତେ କହୁଛନ୍? 7.5। 7500 ଟଙ୍କା ପଡ଼ବା। ସବ୍ ଫାଇନ୍ ଫାଇନ୍ ସୂତା କଲେକ୍ସନ, 120, 120 କଲେକ୍ସନ। ସେଟାର ଯେନ୍ ଆଉ ଗୁଟେ କଲର। ଆଚ୍ଛା, ଆଚ୍ଛା, ଇତାର ଆଗରୁ ଯେନ୍ ଦେଖାଲେ। 11,500। ଆଚ୍ଛା, ସେ 11,500 ବାଲା ନା? ହଁ। ଆଚ୍ଛା, ଆଚ୍ଛା, ଇଟା ବି 11,500 ପଡ଼ବା? ହଁ। ଆଚ୍ଛା, ତ ଚାରଟା କଲର ହେଇଗଲା ନାଇଁ? ଚାରଟା କଲର। ଚାରଟା କଲର ହେଇଗଲା। ଦେଖୁନ୍, ଚାରଟା କଲର ଆଭେଲେବଲ ଅଛେ, ଆପଣଙ୍କୁ ଇ ଡିଜାଇନ ରେ ମିଲୁଛେ। ଠିକ୍, ଆମେ ନେକ୍ସଟ ଭେରାଇଟି ଦେଖମା। ତ ଆପଣମାନେ ଆସୁନ୍, ଜଲଦି ଜଲଦି ଆସୁନ୍, ରଜ ଲାଗି ଡେରି କରବେ, ବିହାଘରିଆ ଲାଗି ଡେରି କରବେ, ତ ଫିର୍ ଇ କଲେକ୍ସନ ଆଉ ନାଇଁ ମିଲେ। ଦେଖୁନ୍, ଆରେ ୱାହ, କଲେକ୍ସନ ଦେଖୁନ୍ ଆପଣମାନେ, ଆଁଖ୍ ଲୁମି କରି ଯଦି ଇ ଶାଢ଼ୀ କେ ଏନ୍ତା ଟାମଡ଼ି ନେବେ, ଆପଣମାନେ ପୁରା ନେଇଯିବେ ସାଙ୍ଗେ ସାଙ୍ଗେ। ଦେଖୁନ୍, କ୍ୱାଲିଟି ଏନ୍ତା ହେଇଛେ, ୱାର୍କ ଏନ୍ତା ହେଇଛେ। ଦେଖୁନ୍, ଡେରି କରବେ, ହେଲୁଆ ହେବେ ତ ଆପଣଙ୍କୁ ଫେର୍ ଆଉ ଇ ଶାଢ଼ୀ ନାଇଁ ମିଲେ, 100% ନାଇଁ ମିଲେ। ଦେଖୁନ୍, ଚୂଡ଼ା ଧଡ଼ି, ସୂତା ଧଡ଼ି, ଫୁଲ ଧଡ଼ି, ଫୁଲ ବଡିର କାମ ଦେଖୁନ୍। ଇଟା କେତେ କହୁଛନ୍? 8500। 8500 ଟଙ୍କା ପଡ଼ବା। ନେକ୍ସଟ ଦେଖମା ଆଜ୍ଞା, ଆଉ କଲେକ୍ସନ କାଣା ବାହାରିବା। ଦେଖୁନ୍, ବହୁତଟେ ଭେରାଇଟି ମାନେ ଅଛେ। ଇ ଶାଢ଼ୀ ତ ଆପଣମାନେ ଗାଁ ପଡ଼ା ସହର ସବୁଠାନେ ଦେଖିଛନ୍, ଦାମ ବି ଜାନିଛନ୍, କ୍ୱାଲିଟି କାହିଁ ନାଇଁ ଦେଖିଥିବେ, ଗ୍ୟାରେଣ୍ଟି ହେ। ଦେଖୁନ୍ ତ ଆଜ୍ଞା, ଏନ୍ତା ଦାମ ବତଉନ୍, ଏନ୍ତା ଦାମ ବତଉନ୍, ଯେନ୍ତା ଇ ଦାମରେ ଆଉ କାହିଁ ନାଇଁ ମିଲେ। କେତେ? 5600। 5600। ଦେଖୁନ୍, 5800, 6000 ତକ୍ ଆଭେଲେବଲ ସବୁଠାନେ ହେଇଯାଉଛେ, 5600ରେ ଇନେ ମିଲୁଛେ। ଦେଖୁନ୍, ଇ କଲେକ୍ସନ ଆପଣମାନେ କାହିଁ ଦେଖି ନାଇଥିବେ, ଗୁଟେ ଏନ୍ତା କଲେକ୍ସନ ଏ, ଡିଜାଇନ ଦେଖୁନ୍। ଓ ଭାଇ, କେତେ ଛୋଟ ଛୋଟ କାମ ହେଇଛେ, ମୁଇଁ ପାଖୁ ଦେଖଉଛେ, ଆପଣମାନେ ଭଲସେ ଦେଖୁନ୍। ପୁରାପୁରି ରେୟାର କଲେକ୍ସନ ଏ। ଆଜ୍ଞା, ଇତାର ଆଞ୍ଚଲ ସାଇଡ୍ ଦେଖେଇଦେବେ। ଆଜ୍ଞା, ଇ ଶାଢ଼ୀ ଘିନି ଘୁନା ହେବା କି ନାଇଁ, ବନେ ମହଙ୍ଗା ଲେଖେ ଲାଗୁଛେ। 6700 ଟଙ୍କା। ମାତ୍ର 6700 ଟଙ୍କା ପଡ଼ବା। ଦେଖୁନ୍, ଇ ଶାଢ଼ୀ ସାଙ୍ଗେ ସାଙ୍ଗେ ଜଲଦି ଜଲଦି ଅର୍ଡର କରୁନ୍ ଆପଣମାନେ। ଆଜ୍ଞା, ନେକ୍ସଟ କଲେକ୍ସନ ଆମକୁ ଦେଖାବେ। ଦେଖୁନ୍, କଲେକ୍ସନ ଦେଖୁନ୍, ନେକ୍ସଟ କଲେକ୍ସନ, ନେକ୍ସଟ ଭେରାଇଟି। ତ ଆପଣମାନେ ଆସୁନ୍, ଫଟାଫଟ ଆସୁନ୍, ପୁରାପୁରି ସୁପର ସେଲ୍ ଲାଗଲା। ଦେଖୁନ୍, ରଜ ଲାଗି ଇଟା ଶସ୍ତା ହେଇଯାଇଛେ ଶାଢ଼ୀ। ଦେଖୁନ୍, ଆପଣମାନେ ଜଲଦି ଜଲଦି ପହଞ୍ଚୁନ୍, ପୁରା ଦୁକାନୁ ଘିନି ନଉନ୍ ହୋଲସେଲ ଦାମରେ। ଦେଖୁନ୍ କଲେକ୍ସନ, ମିଲନ ଶାଢ଼ୀ କଲେକ୍ସନ, କାମ ଦେଖୁନ୍ କେନ୍ତା ହେଇଛେ। ଇଟା କେତେ କହୁଛନ୍? 7500। 7500 ଟଙ୍କା ପଡ଼ବା। ଦେଖୁନ୍, 7500। ଗୋଟେ କଲର କମ୍ବିନେସନ ଆଭେଲେବଲ ଅଛି। ଆର୍ ଗୁଟେ କଲର ମିଲବା? ମିଲବା। ଆଚ୍ଛା, ଦେଖୁନ୍, ଦୁଇଟା କଲର ଆଭେଲେବଲ ଅଛେ। ଦେଖୁନ୍, ଦୁହି ଭିତରୁ ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ବାଛି ନଉନ୍। ଦେଖୁନ୍, କଲର କମ୍ବିନେସନ ଆପଣମାନେ ଦେଖୁନ୍ କେତେ ଡିଫରେନ୍ସ ଆସୁଛେ। ଦେଖୁନ୍, ଦୁହି ଭିତରେ। ଠିକ୍, ନେକ୍ସଟ ଭେରାଇଟି, ନେକ୍ସଟ ଦେଖାବେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖୁନ୍, କେତେ ସୁନ୍ଦର ଲାଗୁଛେ କାମ ଦେଖୁନ୍। ଯେନ୍ଟା ଦେଖବେ ଆପଣମାନକୁ ଭଲ୍ ଲାଗବା, ବାହାନି ନାଇଁ ପାରନ୍, ସବ୍ ବଛା ବଛା କଲେକ୍ସନ ହେ। ବଡି ସାଇଡ୍ ଦେଖାବେ। କାଁ ବୋଇଲେ? ଇହାଦେ ଆସିଛେ ଶାଢ଼ୀ। ଓ ହୋ ହୋ। 7500, 7500। ଠିକ୍, 7500 ଇତାର ପ୍ରାଇସ୍ ଅଛେ। ଆଉ କାଣା ବାହାରି ଯିବା? ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ ଦେଖୁନ୍, ଆପଣମାନେ କାହିଁ ଦେଖି ନାଇଥିବେ। ଦେଖୁନ୍, କଲେକ୍ସନ କେନ୍ତା ହେଇଛେ, ମାନେ ୟଙ୍ଗ ଏଜ୍ ପିନ୍ଧୁନ୍ କି ଓଲ୍ଡ ଏଜ୍ ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗବା। ଏଟା 7 ପଡ଼ବା। 7000 ପଡ଼ବା ନାଇଁ? ଦେଖୁନ୍, ପୁରା ପାଖୁ ଦେଖୁନ୍, 7000 ଇତାର ପ୍ରାଇସ୍ ରଖା ହେଇଛେ। ତ ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ ଆପଣମାନକୁ ଦେଖା ହଉଛେ। ଶାଢ଼ୀ ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ଆଜ୍ଞା, ଏଟା ସୂତା ଧଡ଼ି ନାଇଁ? ସୂତା ଧଡ଼ି। ୱାଓ, ସେ ଦେଖୁନ୍, ସେ ସିଲଭର କଲର, ମାନେ ପାଟ ସୂତା ଲେଖେ ଲାଗଲା, ସୂତା ଧଡ଼ି ହେ। ଦେଖୁନ୍, ଆଞ୍ଚଲ ସାଇଡ୍, ବଡି ସାଇଡ୍। ଇଥି ତ ବ୍ଲାଉଜ ପିସ୍ ନାଇଁ ଆସେ? ବ୍ଲାଉଜ ପିସ୍ ନାଇଁ। ନାଇଁ ଆସେ, ମିଲନ ଶାଢ଼ୀ ବ୍ଲାଉଜ ପିସ୍ ନାଇଁ ଆସେ। ତ ଇଟା କେତେ କହୁଛନ୍? 7000 ଟଙ୍କା। 7000 ଟଙ୍କା ପଡ଼ିଯିବା। ହଉ, ତ ମୁଇଁ ବାହାରୁଛେ, ଆଜିର ଛୋଟ ଭିଡିଓରେ ଏତ୍କି। ଆପଣମାନେ ଡିମାଣ୍ଡ କରୁନ୍ ଆଜ୍ଞାଙ୍କର ସାଙ୍ଗେ ନେକ୍ସଟ ଭିଡିଓ ବହୁତ ଜଲଦି ପଲେଇ ଆଇବା। ତ ଆଜ୍ଞା, ଆପଣଙ୍କନୁ ମୁଇଁ ବିଦା ନଉଛେ। ଜୁହାର ଆଜ୍ଞା।